ତ ହ୍ୟାଲୋ ୟୁଟ୍ୟୁବ ଫ୍ୟାମିଲି, ଆଜ୍ ସକାଳୁ ସକାଳୁ ମୁଇଁ ପଲେଇ ଆଇଲି ଆମର ଗାଁ ଟୁଙ୍ଗରିକେ। ଏଟା ଟିକେ ମୌସମଟା ବହୁତ ସୁନ୍ଦର ଅଛେ, ହେଥିଲାଗି ମୁଇଁ ପଲେଇ ଆଇଲି ଜାଗାକେ। ଆଉ ଜଷ୍ଟ ମୁଇଁ ଏଖେନ୍ ଇ ବାଟିକିରି ଯାଉଛେଁ, ଟୁଙ୍ଗରିର ନଜାରା ଟିକେ ଦେଖିଲି, ଆଉ ଇ ବାଟିକିରି ମୁଇଁ ଯାଉଛେଁ, ଏଖେନ୍ ଦୁସରା ଜାଗାକେ ପଲେଇ ଆଇଲି। ତ ହଣ୍ଡା ସାଇଡ୍‌ରେ ଖାଡ଼ା ହେଇଛେ, ସାଇଡ୍ ସାଇଡ୍, ଆଉ ଏନେ ଲୋକରା କଥା ଲାଗୁଛନ୍, ଇ ବାଟିକିରି ମୁଇଁ ଯାଉଛେଁ। ଆଉ ଏଖେନ୍ ହେ ପିପେଲ ଗଛ ଆଡ଼େ ଯିବି, ପିପେଲ ଗଛ ଆଡ଼େ ମାଛ୍ ଜିତା ହଉଛେ ବୋଲସନ୍, ହେଥିଲାଗି ମୁଇଁ ଟିକେ ଦେଖି ଯାଉଛେଁ। ଆଉ ଏଖେନ୍ ଏ ପୁଲିଆକେ ମୁଇଁ ଏଖେନ୍ ପହଞ୍ଚିବି ଆଉ ଦେଖିବି କେନ୍ତା କେନ୍ତା ମାଛ୍ ଜିତୁଛନ୍, କେତେ କେତେ ଲଗାଲେନ ଯେ। ଆଉ ଟିକେ ଦେଖିଲି ଯେ ମାଛ୍ ନିହା ଲାଗେ ବୋଇଲେ ଲୋକରା। ତ ଦେଖି ପାରୁଥିବ, ଏଖେନ୍ ମୁହଁଟା ଟିକେ ଗାଞ୍ଜି ହେଇକି ଟିକେ ଦେଖିଲି। ତାରପରେ ଏଖେନ୍ ମଶାରୀ ଖେଲେଛନ୍ ଏ ପାଖେ। ତାରପରେ ଟିକେ ସାଇଡ୍ ହେଇଯାଏ ବୋଇଲି, ଆଉ ଏଖେନ୍ ଟିକେ ଦେଖେଁ ବୋଇଲି। ଆଉ ଦେଖିଲି ଯେ ଗୁଟେ ବି ସତ୍ୟ ମାତନ୍ ନିହା ଲାଗେ ମାଛ୍। ତାରପରେ ଏଖେନ୍ ଟିକେ ଘରେ ଦେଖେଁ ବୋଇଲି, ଏଇନା ଟିକେ ବସିକି ଦେଖୁଛେଁ। ଏଖେନ୍ ଦେଖିବି ଘରେ। ତାରପରେ ଏଖେନ୍ ଦେଖିଲି, ଜଷ୍ଟ ଏଖେନ୍ ଗୁଟେ ବି ଲଗେଇଥିଲେ ବୋଇଲେ ତାଲା ପାଡ଼ ଟିକେ ବୁଲି ଆସେ ବୋଇଲି, ଇଟା ତାଲା ଗୋଟେ ଦେଖି ପାରୁଥିବ। ଇ ବାଟିକି ମୁଇଁ ଏଖେନ୍ ଯାଉଛେଁ।